Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ଯାଉଛନ୍ ମନାଲିର ଯେନ୍ଟା କି ବରଫ ଜାଗା। ମୁଇଁ ତ ଆପଣମାନଙ୍କୁ କହିଥିଲି, ହେଲେ ନେକ୍ସଟ ଭିଡ଼ିଓରେ ଯେନ୍ କହିଥିଲି, ବରଫ ନି ପଡ଼ି ବୋଲିଥିଲି, ବାକି ସେ ଜାଗା ନି ପଡ଼ି, ଫେର୍ ଅଲଗାକେ ଇଟା ଯାଉଛନ୍, ଅଲଗା ଜାଗାକେ ଯାଉଛନ୍। ତ ସବୁ ଯେନ୍ଟା କି ପାହାଡ଼ ହେ, ସେନ୍କେ ହିଁ ଯାଉଛନ୍। ଇଟା ଚଘୁଛନ୍, କାଏଁ ଚଘବାର୍ ଅଛେ, ତ ଇଟା ଯାଉଛନ୍ ଦେଖୁନ୍। ଆଉ ସେନୁ ପଡ଼ିଛେ ବରଫ, ବରଫ ପଡ଼ିଛେ ମାନେ ବେଶୀ ନି ପଡ଼ି, କେନ୍ତା କମ୍ ପଡ଼ିଛେ। ଦେଖିବେ ଯେ ଆପଣମାନେ ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖିଲେ ହିଁ ଜାନିପାରବେ କେତେ ବରଫଟା ପଡ଼ିଛେ ଯେ। ଆଉ ଯେନ୍ ଥଣ୍ଡା ମାସେ ଯେନ୍ ବରଫଟା ପଡୁଥିସି ନେ, ଏନ୍ତା ପଡ଼ିଥିଲେ କିନି ଆଉ ବଢ଼ିଆ ବି ଲାଗିଥିତା। ଆଉ ଦେଖୁନ୍ ଆଗକେ କେନ୍ତା ମଜା କରୁଛନ୍, କେନ୍ତା କରୁଛନ୍ ଯେ ପୁରା ଲାଷ୍ଟ ତକ୍ ଦେଖୁନ୍, ତାପରୁ ଜାନିପାରବେ। ଭଲ୍ ଲାଗଲେ ଲାଇକ୍ ଟେ କରବେ ଆଉ ସିଓର କମେଣ୍ଟ କରବେ। ଆଉ ଯେ ମାନେ ନୂଆ କରି ଅଛନ୍ ସବସ୍କ୍ରାଇବ୍ କରବେ। ହଁ, ଫୋନ୍ କରୁଛେଁ ରହ। ହଁ। ଏଟା କେନ ଅଛ? ଏଟା ମନାଲି, ମନାଲି, ମନାଲିର ପୁରା ପାହାଡ଼ ଉପରେ। ହେଇଯାଇଛ? ଏଟା ବରଫ ଦେଖି ଯାଉଛୁ ଉପରକେ। ଇନ କାଁ ଅଛ? ଇଟା ଟାଇମ୍ ହେଲାନ, 12:40 ହେଲାନ, ଏନ ଖାନା ଖାଇକିରି ଉପରକେ ଯିବାର ପଡ଼ବା। ଆଉ କେତେ ଦିନ, କିଛି ଟାଇମ୍ ପରେ ଇନ୍ଦ୍ରନଗର ଯିବୁ। ଦେଖ, ବହୁତ ଇନ ସବୁ ବରଫ ପଡ଼ିଛେ ଯେ ବହୁତ କୁହୁଡ଼ା ଇନ ହଉଛେ। ଏଇଟା ଖାବାର୍ ଲାଗି ଏଇଟା ବାହାର ଉପରେ ଗୋଟେ ଅଛେ ଏଇଟା। ରେଷ୍ଟ ନେସନ୍ ଏଇଟା। ଇନ ଆଉ 20 କିଲୋମିଟର ଅଛେ ଉପରେ ଚଘବାର୍ ଲାଗି। ଆଉ ଏଇଟା ସବୁ ଆମେ ଏଇଟା ବୁଟ୍ ମାନେ ଆନିଛୁ, 250 ଲେଖା ଏଇଟା ସବୁ ବୁଟ୍ ସିଟର୍। ଇନ ଆଉ 17 କିଲୋମିଟର ଅଛେ ରୋହନ ପାସ୍, ରୋହତଙ୍ଗ ପାସ୍ 17 କିଲୋମିଟର। ପୁରା ସେ ମେଘକେ ଠଠେଇଲା ମାନେ ଲାଗୁଛେ ଆମକୁ। ନାଇଁ ଦିଶବାର କିଛି, କୁହୁଡ଼ି ସବୁ ଖାଲିଆ। ଇଟା ପାହାଡ଼ ଉପରେ ଆମେ ଚାହା ପିଇବାର ଖାଇବାର ଅଟକିଛୁ। ଆଉ ଇହାଦେ ଇଟା ଦେଖୁନ୍, ଯେନୁ ବରଫ ଅଛେ କିନି ସେ ଜାଗାକେ ପଲେଇ ଆସ୍ଲେନ। ଆଉ ଇଟା କେତେ ହଜାର କିଲୋମିଟର ଗୁଟେ ଆସିଛନ୍, କେତେ ହଜାର ଫୁଟ ଆସିଛନ୍ ଇଟା। ଆଉ ଯେନ୍ ଜାଗାରେ ବରଫ ଥିସି, ଇହାଦେ ବର୍ତ୍ତମାନ ସେ ଜାଗାରେ ବରଫ ନେଇନ, ମୁଇଁ ଗଲା ଭିଡ଼ିଓରେ ଆପଣମାନଙ୍କୁ କହିଛେଁ। ତ ଇଟା ବହୁତ ଉପରକେ ଆସିଛନ୍ ଦେଖୁନ୍, ଆଉ କେନ୍ତା ଖେଲୁଛନ୍ ଦେଖୁନ୍, ପୁରା ବହୁତ ମଜା ଲାଗୁଥିବା ଯେନ୍ତା ଖେଲୁଛନ୍ ଯେ ନାଇଁ କହନ। ଆଉ ଯେନ୍ତା ହଉଛନ୍ ଯେ ମୁଇଁ ଭଏସ୍ଟା କାଟି ନେଇଛେଁ, ଆଉ ଆଗକେ ଭିଡ଼ିଓ ମାନେ ଦେଖିଲେ ଜାନିପାରବେ କେନ୍ତା ମଜା କରୁଛନ୍ ଯେ। ବହୁତ ବଢ଼ିଆ ଲାଗୁଥିବା ନା, ଥଣ୍ଡା ଥଣ୍ଡା ଲାଗୁଥିବା, ତ ହେଥିର୍ ଲାଗି। ବାକି ଗରମ ମାସରେ ଗଲେ ତ ଭଲ୍ ଲାଗତା ହିଆଡ଼େ। ତୁମର କେତେ ଭଲ ଲାଗ୍ସି? ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ମୋବାଇଲ ଅଛି, ମୋବାଇଲ ଅଛି। आप जाओ, तब तक ना एड्रेस लेके आओ।